ଗତ 2 ଦିନ ତଲେ ମୁଇଁ ଗୁଟେ ଭିଡିଓଟେ ଛାଡ଼ିଥିଲି ଆପଣମାନଙ୍କର ସାମ୍ନାରେ। ଆର୍ ସେଥିରେ ମୁକ୍ତ କଣ୍ଠରେ ଗୁଟେ ମୁଇଁ କହିଥିଲି, ଜବାବ ଦେଇଥିଲି ଯେ ମୋର୍ ଜୀବିତ ଅବସ୍ଥାରେ ବି ମୋର୍ ନିଜର ଦିହିର ଗୁଟେ କିଡନୀଟେ ଆର୍ ଗୁଟେ ଆଁଖଟେ ମୁଇଁ ଦାନ ଦେମି ବିନା ମୂଲ୍ୟରେ ବୋଲିକରି। ଆଜ୍ଞା, ଅତି ଦୁଃଖର କଥାଟେ ଆପଣମାନଙ୍କର ସାମ୍ନାରେ କହୁଛେଁ ଯେ ରାମକେ ବି ବାନିବାର ଲୋକ ଥିଲେ। ପୁରାଣକେ ଉଲ୍ଟେଇ ଦେଖୁନ୍, ରାମ ଦହ ଦହ ଜାନିଥିଲେ ସୀତା ସତୀ ଆନ୍ ବୋଲିକରି, କିନ୍ତୁ ସମାଜର ଆଖିକେ ସମକୁ ସତ୍ୟତା ଦେଖାବାରକେ ପୁଣି ସୀତାକେ ବି ଅଗ୍ନି ପରୀକ୍ଷା ଦେବାରକେ ପଡ଼ଲା। ଛାତିକେ ବହୁତଟେ ଦରଦ ହଉଛେ, କେତନି କେତେ ଚିଅଉଛେ ଯେ ସେଥୁ ବି ଜଣେ କହିଛନ୍ ସବସ୍କ୍ରାଇବର ବଢ଼ାବାରକେ ଇ ପ୍ରକାରର କରୁଛୁ ବୋଲିକରି। ମୁଇଁ କିନ୍ତୁ କ୍ଲିୟର କରିନେବାରକେ ଚାହୁଁଛେ ଆପଣମାନକୁ ଯେ ଯେତ୍କି ମୋର୍ ଶୁଭେଚ୍ଛୁ ଅଛନ୍, ମୋର୍ ନାନୀ ବହେନ୍ ଝି ବହ ଅଛନ୍, ବିଭିନ୍ନ ମହଲରୁ ଫୋନ୍ ଆସୁଛେ ଯେ ଆଜ୍ଞା, ଗଲତ ଡିସିଜନ ନଉଛନ୍, ପୁରା ବନ୍ଦ କରୁନ୍ ଇଟାକେ, ଏନ୍ତା କାମ ନାଇଁ କରୁନ୍, ନିଜର ପରିବାରକେ ପହଲା ଦେଖୁନ୍। କିଛି ଲୋକ୍ ଶତ୍ରୁ ଯେନ୍ମାନେ ଆପଣଙ୍କର ଅଛନ୍, ସେମାନେ ଖୁସି ହେବେ ଆପଣଙ୍କର ଜୀବନ ଗଲେ, ଇ ଡିସିଜନକେ ବଦଲଉନ୍ ବୋଲି ବିଭିନ୍ନ ମହଲରୁ ଫୋନ୍ ଆଉଛେ, ଇଭିନ୍ ଲୋକ୍ କାନୁଛନ୍ ବି ଆଜ୍ଞା। ଫେର୍ ବି ମୋର୍ ମନକେ ମୁଇଁ ପରିବର୍ତ୍ତନ ନାଇଁ କରି, ଯେନ୍ଟା କି ଥରେ ମୁଇଁ ଜବାବ ଦେଇ ନେଇଛେ ସୋସିଆଲ ମିଡିଆରେ ଯେ ଜୀବିତ ଅବସ୍ଥାରେ ମୋର୍ ଗୁଟେ କିଡନୀ ପେଇକରି ଜଣେ ଯଦି ଜୀବନ ନ୍ୟାସ ପାଉଛେ, ତାର୍ ଲାଗି ବୋଲି 100-200ଟା ପରିବାର ଭଲ୍ କରି ଚଲି ପାରୁଛନ୍। ଜଣେ ଯଦି ମୋର୍ ଆଖି ଜଗତକେ ଦେଖୁଛେ, ସେଥିରୁ ବୋଲି ଆର୍ ଖୁସିର କଥାଟେ ଦୁନିଆ ତ ଆର୍ କିଛି ନାଇନ। ଜନ୍ମ ହେଇଛୁ, ମରବାରଟା ଦିନେ ସୁନିଶ୍ଚିତ, ଆଜ୍ ନାଇଁ ହେଲେ କାଲକେ ମରମା। ଆଜ୍ଞା, ଗୁଟେ ଜିନିଷ କହେବାରକେ ମୁଇଁ ଚାହୁଁଛେ ଆପଣମାନକୁ ଯେ ଦେଖୁନ୍, ପଶୁ ଆର୍ ମନୁଷ୍ ଭିତରେ ଫରକ କାଣା ଅଛେ? ପଶୁ ବି ତାର୍ ପେଟର୍ ଲାଗି ନଙ୍ଗଲ ଜୁଏଡ ଖନେ ବୁହୁଛେ ଆର୍ ଫାନି ହଉଛେ କାଦୋ ଭିତରେ। ପଶୁ ବି ଖାଉଛେ, ପଶୁ ବି ଝାଡ଼ା କରୁଛେ, ଆର୍ ମନୁଷ୍ ବି ସେ କାମ କରୁଛେ। ସୃଷ୍ଟିର ଶ୍ରେଷ୍ଠ ଜୀବ ଏ ମଣିଷ, ତାର୍ ଦେହେ ଭଗବାନ ବିବେକ ବୋଲିକରି ଗୁଟେ ଜିନିଷ ଏତକା ଦେଇଛେ ଆଜ୍ଞା। ସ୍ୱର୍ଗର ଦେବତା ମାନେ ବି ମଣିଷ ଜନ୍ମର ଲାଗି ନାରାୟଣକେ ତପସ୍ୟା କରୁଛନ୍। ଇ ଆମର୍ ଧରା ଧାମରେ ହେତ୍କି ଅଛେ ଆମକୁ କରବାରକେ। ପାପ ଅଛେ, ପୁଣ୍ୟ ଅଛେ, ଭଲ ଅଛେ, ମନ୍ଦ ଅଛେ, ସେ ସବୁ କଥାକେ ତ୍ୟାଗ କରି କରି ସବସ୍କ୍ରାଇବର ବଢ଼ାବାରକେ କିଏ ଜଣେ କିଡନୀ ଦାନ ଦେମି ବୋଲିକରି ଆଜ୍ ଦିନ ତକ୍ ଭାରତ ଇତିହାସରେ କିଏ ଗୁଟେ କହିଛନ୍ କେ? ଆର୍ ମୁଇଁ ଫେର୍ ଥରେ କ୍ଲିୟର କରବାରକେ ଚାହୁଁଛେ, ରଘୁକୁଲ ରୀତ ସଦା ଚଲି ଆଇ, ପ୍ରାଣ ଯାଏ ପର ବଚନ ନ ଯାଏ। ଯେନ୍ଟା ଥରେ ଜବାବ ଦେଇ ନେଇଛେ, ସେ ଜିନିଷ ସୁନିଶ୍ଚିତ ହିସାବେ ମୋର୍ କର୍ତ୍ତବ୍ୟ ପଥରେ ଆଗକେ ବଢ଼ମି ମୁଇଁ। ମୁଇଁ ଆପଣମାନକୁ ହାତ ଯୋଡ଼ି କରି କହୁଛେ ଆଜ୍ଞା, ଜଣକର ମନୋବଲକେ ଏନ୍ତା ପ୍ରକାରର ନାଇଁ ଭାଙ୍ଗୁନ୍। ଆର୍ ଇ ବ୍ୟକ୍ତି ଯେନ୍ ଗୁଟେ କମେଣ୍ଟଟେ କରିଛେ ସବସ୍କ୍ରାଇବର ବଢ଼ାବାର ଲାଗି, ଆପଣମାନେ ଦେଖିନଉନ୍ ସେ ଏପିସୋଡରେ 3000 ଲୋକ୍ ଦେଖି ସାରଲେନ, କିନ୍ତୁ ଗୁଟେ ବି ସବସ୍କ୍ରାଇବର ନାଇଁ କରି, ଯେନ୍ଟାକେ ମୁଇଁ ଅପିଲ କରି ସାରିଛେଁ ଆଗରୁ ଯେ ଆପଣମାନେ ସବସ୍କ୍ରାଇବ ପଛେ ନାଇଁ କରବେ, ମନକେ ନାଇଁ ଲାଗଲେ ଲାଇକ୍ ପଛେ ନାଇଁ କରବେ, କମେଣ୍ଟ ବି ନାଇଁ କରୁନ୍, କିନ୍ତୁ ଭିଡିଓକେ ଓଡ଼ିଶାର ପୁରା ପଲ୍ଲୀରେ ଯେନ୍ତା ପହୁଞ୍ଚିବା, ଲୋକମାନେ ଯେନ୍ତା ସମସ୍ତେ ଜାନି ପାରବେ, ଯାହାକେ ଦରକାର ଥିବା ସେ ଆମର ସାମନାରେ ପହୁଞ୍ଚି ପାରବା, ଏଥିର୍ ଲାଗି ଆପଣମାନକୁ ସେୟାର କରବେ ବୋଲିକରି କହିଛେଁ। ମୁଇଁ ଯେନ୍ ଗରିବ ଅବସ୍ଥା ଥିଲା, ଇହାଦେ ବି ସେ ଗରିବ ଅବସ୍ଥାରେ ଅଛେଁ। କିଡନୀ କି ଆଁଖ୍ ବିକମି ବୋଲେ ଲୋକ୍ କୋଟି ଟଙ୍କା ଦେବାରକେ ବି ଅଛନ୍, କିନ୍ତୁ ମୁଇଁ ପଇସାକେ ଆଗକେ ନାଇଁ ରଖି, ମତେ ସବସ୍କ୍ରାଇବର ଦରକାର ନାଇନ, ଆପଣମାନକର ପ୍ରେମ ଦରକାର ଅଛେ ଆଜ୍ଞା। ଆପଣମାନକର ସାଙ୍ଗେ, ପ୍ରତ୍ୟେକ ପରିବାର ସାଙ୍ଗେ ଗୁଟେ ଭାଇ ଆର୍ ପୁଅ ହିସାବେ ମତେ ଜୁଡ଼ବାର ଅଛେ। ମୋର୍ ଲାଗି ବୋଲିକରି ଲୋକ୍ ଇହାଦେ ଖୋଜୁଛନ୍, ବିଭିନ୍ନ ପ୍ରକାର ତସ୍କରୀ କରୁଛନ୍, ମନୁଷ୍ ଚୁରଉଛନ୍, କିଡନୀ ଆଁଖର ବେପାର ବି ଚାଲିଛେ ଆଜ୍ଞା। କିନ୍ତୁ ଆପଣମାନେ ଦେଖୁନ୍, ପ୍ରଧାନମନ୍ତ୍ରୀ ନୁ ନେଇକରି ମୁଖ୍ୟମନ୍ତ୍ରୀ ତକ୍ ଆପଣମାନକର ଅଞ୍ଚଳର ରାଜନୀତିଆ ମାନେ, ସମାଜସେବୀ ମାନେ ପଦେ ଅପିଲ କରି ଦେଖୁନ୍ ଯେ ମତେ ଆଁଖଟେ ଦରକାର ଅଛେ, ଜନ୍ମରୁ ମୁଇଁ ଅନ୍ଧ ହେ, ମତେ ଆଁଖଟେ ଦେବେ କାଁ ବୋଲି। କେହି ବି ନାଇଁ ଦିଅନ୍ ଆଜ୍ଞା, ଦୁନିଆ ବହୁତ ସ୍ୱାର୍ଥପର ହେ। କିନ୍ତୁ ମୁଇଁ ବହୁତ ଭାବିଛେଁ, ବହୁତ ଚିନ୍ତା କରିଛେଁ, ଶରୀରକେ ଗର୍ବ କେଭେ ମୁଇଁ ନାଇଁ ପୋସେଁ। ଆପଣମାନକର ସାଙ୍ଗେ ମୁଇଁ ଆଟାଚମେଣ୍ଟ ହେବାରକେ ଚାହୁଁଛେଁ। ମୋର୍ ଯେତ୍କି ଦୁଃଖ ଥିଲା, ମୋର୍ ଉପରେ ଯେତ୍କି ଅତ୍ୟାଚାର ହେଇଥିଲା, ସମସ୍ତେ ଶୁନୁଛନ୍, ଜାନୁଛନ୍, ଫେର୍ ବି ସମବେଦନା ନାଇଁ ଦେଇକରି ଏତ୍କି ପ୍ରକାରର ମତେ ହାରାସମେଣ୍ଟ ନାଇଁ କରାଯାଉ ଯେ ଇ ପ୍ରକାର ନୀଚ ଭାବନା ଭାବିକରି ସବସ୍କ୍ରାଇବର ବଢ଼ାବାର୍ ଲାଗି ଜଣେ କେଭେ କିଡନୀ ଦାନ ଦେସି କେଁ? ଇଟା ଆପଣମାନେ ନିଜେ ବିଚାର କରୁନ୍। ଶରୀରକେ ବଡ଼ା ଦରଦ ହଉଛେ ଆଜ୍ଞା, ଇ କଥା ଶୁନିକରି ମନୋବଲ ଭାଙ୍ଗି ଯାଉଛେ। ଯେତେବେଲକେ ମୋର୍ ପରିବାର, ମୋର୍ ଭାଇ ଦେଇ ଇ ସବୁ କଥା ଶୁନିଛନ୍, ଘରେ ଚୁଏଲ ନେ ଜଲବାର୍, ମୋର୍ ନାନୀ ବହେନ କାନୁଛନ୍, ମୋର୍ ଶୁଭେଚ୍ଛୁ ମାନେ ବି ତାକର୍ ମନ ବହୁତ ଦୁଃଖିତ ଅଛେ। ବିଭିନ୍ନ ଆଡ଼ୁ ଫୋନ୍ ବି ଆଉଛେ ଯେ ଆଜ୍ଞା, ଡିସିଜନ ଗଲତ ନଉଛନ୍ ଆଜ୍ଞା ବୋଲି। ଫେର୍ ବି ମୁଇଁ କହୁଛେଁ ଆଜ୍ଞା, ଯେ ମନୁଷ୍ ଜୀବନ ଆର୍ 60 ଥର ନାଇଁ ମିଲେ। ମନୁଷ୍ ଜୀବନ ଭଗବାନ ଥରେ ଦେଇଛେ, ଆର୍ 60 ଥର ନାଇଁ ପାଉଁ। ଦେବତା ମାନେ ବି ମଣିଷ ଜନ୍ମ ନେବାର୍‌କେ ଭଗବାନକେ ଅହର୍ନିଶି ପ୍ରାର୍ଥନା କରୁଛନ୍। ଯେତ୍‌କି ଦିନ ଭଗବାନ ମୋର୍ ପରମ ଆୟୁ ଦେଇଛେ, ହେତ୍‌କି ଦିନ ସୁନିଶ୍ଚିତ ଜିଇମି। କାଁ କରି ମୋର୍ ଆୟୁଷ ସରବାର୍ ଆଗରୁ କିହେ ମୋର୍ ଜୀବନ ନେଇ ନାଇଁ ପାରନ୍। ମୋର୍ ଗୁଟେ କିଡନୀରେ ବି ମୁଇଁ ଜିଇ ପାରମି, ଯେନ୍‌ଟା କି ସ୍ପଷ୍ଟ ଗୁଟେ ଉଦାହରଣ ଆପଣମାନକୁ ମୁଇଁ ଦେଖେଇ ନଉଛେଁ। ଲାଲୁ ଯାଦବକେ ତାଙ୍କର୍ ଝିଅ ନିଶା ଭାରତୀ ଗୁଟେ କିଡନୀ ଦେଇଛନ୍ ବୁଢ଼ା ଅବସ୍ଥାରେ, ମୋର୍ ବାପ୍ ଜିଇଁବା ବୋଲିକିରି। ତାକର୍ ଦିହେଁ ବି ମନୁଷ୍ ଆନ୍, ସେ ତାକର୍ ଦିହେଁ ବି ମାନବିକତା ଅଛେ। ମୁଇଁ କିନ୍ତୁ ସମାଜକେ ଦାନ ଦେବାର୍‌କେ ଚାହୁଁଛେଁ। ହୁଏତ ସେ ସମାଜ ମୋର୍ ଲାଗି କିଛି ଭଲ୍ କରିଛେ କି ମନ୍ଦ କରିଛେ, ମୁଇଁ କହି ନାଇଁ ପାରେ। ମୋର୍ ଛୁଆମାନେ ବି ଘରର୍ କମେଇ ନୁହେଁ ପାରନ୍ତେ। ମୋର୍ ଯେନ୍ ସୁଟିଂ ସେଟ୍‌ରେ ମୋର୍ ଯେନ୍ କ୍ୟାମେରା ଧରଲା ଛୁଆ ବି ମୋର୍ ସାନ୍ ଛୁଆଟେ, ସେ ବି ଯେତେବେଲକେ ଶୁନୁଛେ, ତାର୍ ଅନ୍ତରାତ୍ମା ବି ଦୋହଲି ଦେଇ ଯାଉଛେ। ମୋର୍ ପରିବାର ଯେତେବେଲକେ ଇ କଥା ଶୁନିଛନ୍, ସେମାନେ ବି ଦିବାରାତ୍ରି ସବୁବେଲେ ତାକର୍ ମନଟା ଦୁଃଖ ଅଛେ। ଫେର୍ ବି ମୋର୍ ମନୋବଲକେ ମୁଇଁ ସୁଦୃଢ଼ କରିଛେଁ। ଆପଣମାନେ ଆଶୀର୍ବାଦ କରୁନ୍ ମତେ ଯେ ଯେନ୍ତା କରି ସମାଜର ଉନ୍ନତି ସାଧି ଦେଇ ପାରବା, ଲୋକମାନକୁ ଆମେ ଗୁଟେ ବାର୍ତ୍ତା ଦେମା ସମାଜରେ, ଆର୍ ବି 10 ଲୋକ୍ ଏନ୍ତା ଠିଆ ହେଇପାରବେ ଯେ ଶେଷକେ ଅଙ୍ଗଦାନ, ରକ୍ତଦାନ ଯେନ୍ତା ମହାପୁଣ୍ୟ ଏ। ବାଲ୍ୟରୁ ଯେ ଅନ୍ଧ ଅଛେ, ସଂସାରକେ ଭଗବାନଙ୍କର ଇ ଯେନ୍ ସୃଷ୍ଟି ଅଛେ ନାଇଁ ଦେଖି, ଯଦି ମୋର୍ ଆଖି ସେ ଦେଖି ପାରଲା, ମୋର୍ ଆଖଟା ତ ତାର୍ ଆଖି କାମ କଲା। ମୋର୍ ଆଖି ଯଦି ଜଣେ ଜଗତ ଦେଖୁଛେ, ମୁଇଁ ଆର୍ କେଭେ ମରଲି? ମୁଇଁ କେଭେ ମରଲି? ଜଣକର ଯଦି କିଡନୀ ଖରାପ ହେଇଯାଇଛେ, ବଡ଼ ବଡ଼ିଆ ଲୋକ ହଉ କି ଗରିବ ଲୋକ ହଉ, ସେ ଯଦି ଜିଇଁ ପାରଲା ଆର୍ ତାର୍ ପରିବାର ଚଲି ପାରଲେ, ସେଥିରୁ ବୋଲିକରି ଆର୍ ପୁଣ୍ୟ କଥାଟେ କାଣା ଅଛେ? ଭୀମ ଭୋଇ କହିଛନ୍ ଆଜ୍ଞା, ମୋ ଜୀବନ ପଛେ ନର୍କେ ପଡ଼ିଥାଉ, ଜଗତ ଉଦ୍ଧାର ହେଉ। ଯେ ମୁଇଁ ଭାବମି, ମୋର୍ ଶରୀରର କିଛି ଗୁଟେ ଅଂଶ ଦୁସରା ଲୋକର୍ ଲାଗି ଯଦି ଲାଗଲା, ମୋର୍ ସେତୁ ଆର୍ ବଡ଼ ପୁଣ୍ୟ ନାନ। ଭଗବାନ ଏନ୍ତା ସଦ୍ବୁଦ୍ଧି ସମକୁ ଦଉ, ଆର୍ ଇ ପ୍ରକାରର ମତେ ହେରାସମେଣ୍ଟ କରା ନାଇଁ ଯାଉ। ମୁଇଁ ସବସ୍କ୍ରାଇବର ବଢ଼ାବାର୍‌କେ କି ୟୁଟ୍ୟୁବକେ ଆସିକରି ପଇସା କମାମି ବୋଲିକରି ମୋର୍ ଇ ଉଦ୍ଦେଶ୍ୟ ନୁହେସେ, ମୋର୍ ଇ ଉଦ୍ଦେଶ୍ୟ ନୁହେସେ। ମୁଇଁ ଆପଣମାନକୁ କ୍ଲିୟର କରବାର୍‌କେ ଚାହୁଁଛେଁ। ମୁଇଁ ଖାଲି ଗୁଟେ ମୋର୍ ଉଦ୍ଦେଶ୍ୟ ହେ, ସମାଜକେ କେନ୍ତା କରି ଆଗକେ ନେମା, ସମାଜକେ କେନ୍ତା କରି ଭଲ୍ ବାର୍ତ୍ତାଟେ ନେମା, ସମାଜକେ କେନ୍ତା କରି ପରିବର୍ତ୍ତନ କର୍ମା, ପରିବର୍ତ୍ତନ ଦୁନିଆ କର୍ମା ବୋଲିକରି ମୋର୍ ଇ ଜିନିଷକେ ଦିଆ ମୋର୍ ଇ ବାର୍ତ୍ତା ହେ। ଯେତେବେଲକେ 23-24 ବର୍ଷର ବିଜୁ ଜନତା ଦଲର ଶାସନ, ଲୋକଙ୍କର ଦାଦାଗିରି କରିକରି ଉତ୍ତିଷ୍ଠ ହେଇଗଲେ, ତାପରେ ଜନ୍ମ ନେଇଛେ ସତ୍ କହେଲେ ଛାତି ଫାଟେ ଚ୍ୟାନେଲଟା। ଆର୍ ସେ ଜନ୍ମରୁ ଇହାଦେ ଗୁଟେ ବିରାଟ ପରିବର୍ତ୍ତନ ହେଇଛେ, ଲୋକମାନଙ୍କର ସାମ୍ନାକେ ପହଞ୍ଚି ପାରିଛେ, ଆର୍ ଲୋକ ପରିବର୍ତ୍ତନ ହେଇ ସାରିଛନ୍। ଶେଷକେ ସରକାର ବିଜୁ ଜନତା ଦଲ ପରିବର୍ତ୍ତନ ହେଇଛେ, ଆର୍ ବିଜୁ ଜନତା ଦଲକେ ହାର ସ୍ୱୀକାର କରବାର୍‌କେ ପଡ଼ିଛେ। କାଁ କରି ଆପଣମାନକୁ ମୁଇଁ କହେମି, ଏକଲା ଚାହିଁକରି ଜଣେ କାଣା କରି ପାରବା ବୋଲି ଯେନ୍ ମନୋବୃତ୍ତି ଅଛେ, ବିଲକୁଲ ଗଲତ ହେ। ସ୍ୱର୍ଣ୍ଣମୟୀ ଲଙ୍କା, 56 ଗଣ୍ଡା ଆୟୁବାଲା ରାବଣ ବି ମା ସୀତାଙ୍କର ଗୁଟେ ନାରୀର ଆଖି ଲହରେ ଧ୍ୱଂସ ହେଇଯାଇଥିଲା। ଗୁଟେ ମନୁଷ୍ ବି ଚାହିଁଲେ ପରିବର୍ତ୍ତନ କରିପାରବା ଦୁନିଆକେ। ଆପଣମାନଙ୍କର ସହଯୋଗ, ଆପଣମାନଙ୍କର ସାଥ ଦେବାରଟା ମୁଇଁ ଆପଣମାନକୁ ହାତ ଯୋଡ଼ିକରି ବିନମ୍ର ନିବେଦନ କରୁଛେଁ। ଆର୍ ପୁଣି ଥରେ କହୁଛେଁ ଆଜ୍ଞା, ଭଲେ ପଛେ ଲାଇକ୍ ନାଇଁ କରୁନ୍, କମେଣ୍ଟ ନାଇଁ କରୁନ୍, କିନ୍ତୁ ସବସ୍କ୍ରାଇବ୍ ବି ନାଇଁ କରୁନ୍, କିନ୍ତୁ ଇଟାକେ ସେୟାର କରୁନ୍। ଓଡ଼ିଶାର ପ୍ରତ୍ୟେକ ପରିବାରକେ ଯେତ୍‌କି ଲୋକ ମୋବାଇଲ ଧରିଛନ୍, ପୁରା ପଲ୍ଲୀକେ ପହଞ୍ଚି ପାରୁ। ଆର୍ ଯଦି ପାରୁଛନ୍ ଆଜ୍ଞା, ଦିଲ୍ଲୀକେ, ପଲ୍ଲୀରୁ ଦିଲ୍ଲୀକେ ଯଦି ଭିଡିଓ ପହଞ୍ଚି ପାରତା, ଆପଣମାନଙ୍କର ଗୁଟେ ବଡ଼ ପୁଣ୍ୟ ଅର୍ଜନଟେ କରତେ। ଯେ ଜଣେ ଯଦି ତାହାକେ ଦରକାର ଲାଗୁଛେ, ଖୋଜୁଛେ, ସହି ସମୟରେ ଯଦି ନାଇଁ ପାଇ ପାରଲା, ଆର୍ ସେ ବ୍ୟକ୍ତି ମରିଗଲା, ମୋର୍ ଭିଡିଓ ଛାଡ଼ବାରଟା ବି ବେକାର ହେ ବୋଲି ମୁଇଁ ଭାବମି। ଆର୍ 10 ଦିନ ପରେ ମୋର୍ ପୁଅର ବ୍ରତ ଅଛେ, କିନ୍ତୁ ଆଜ୍ ବି ଯଦି ମୋର୍ ସାଙ୍ଗେ ଜଣେ ଯୋଗାଯୋଗ କଲା, ମୁଇଁ ନିଶ୍ଚିତ ହିସାବେ ବ୍ରତକେ ନାଇଁ ଯାଇକରି ବି ମୋର୍ ଆଏକ୍ କି କିଡନୀ ଦାନ କରବାର୍‌କେ ମୁଇଁ ଇହାଦେ ବି ରେଡି ଅଛେ। ଆର୍ ଭଗବାନ ଦେବୀ ଦରବାରକେ ମୁନିଗାଡ଼ର ସାମ୍ନାରେ କହୁଛେଁ ଇ କଥା। ବ୍ରାହ୍ମଣ ଛୁଆ ହେ, ସୂର୍ଯ୍ୟବଂଶୀ ହଉ ଆମେ, ମୁହୁଁନୁ ଅସତ୍ କଥା ନାଇଁ ବାହାରେ। ଯେନ୍ ମାନେ ବିରୋଧୀରେ ବି ଅଛନ୍, ଯେନ୍ ମାନେ ବିରୋଧୀ ଦଲ ଅଛନ୍, ମତେ ସମର୍ଥନ ନାଇଁ ଦେବାର୍, ସେ ତାକୁ ବି ମୁଇଁ ଅପିଲ କରୁଛେଁ, ଆପଣମାନଙ୍କର ବି ସବୁବେଲେ ଭାଇ ଦେଇ ହିସାବେ ମତେ ଭାବୁନ୍, ପୁଅ ପୁତ୍ରା ହିସାବେ ଭାବୁନ୍। କେନ୍ତା କରି ସମାଜକେ ଆଗକେ ବଢ଼ାମା, ଲୋକର କେନ୍ତା କରି ଉନ୍ନତି କର୍ମା। ରାଜନୀତିରେ ତ କିଏ ଜିତବା, କିଏ ହାରବା, ହେ ଖେଲ୍ ସବୁଦିନେ ଚାଲିଥିବା ଆଜ୍ଞା, ସବୁଦିନେ ଚାଲିଥିବା। ନବୀନ ପଟ୍ଟନାୟକ ଆର୍ ମୋଦି ଯଦି ଠାନକେ ବସି ପାରୁଛନ୍, ହାରଲା ପରେ ବି ଯଦି ମୈତ୍ରୀର ବାର୍ତ୍ତା ଦେଇ ପାରୁଛନ୍, ଇ କୁଜି ମହଲରେ ଇ ଯେନ୍ ଆପଣମାନେ ଭାବୁଛନ୍, ଇ କି ଛୋଟିଆ ମୋଟିଆ କାମ କରିକରି ଜଣେକେ ଶରୀରକେ ନିର୍ଯାତନା ଦଉଛୁଁ ବୋଲିକରି ଭାବୁଛନ୍, ହେଟା ନୁହେଁ। ସେ ଭଗବାନ ଯେନ୍ଟା ଚାହୁଁଛନ୍, ହେ କାମ ଆପଣମାନେ କରୁଛନ୍। ଧୈର୍ଯ୍ୟ ଅଛେ ଆମର୍ ଶରୀରରେ, ଧୈର୍ଯ୍ୟ ଧରିଛୁଁ, ଆର୍ ଜବାବ ବି ଦେବାର ଅଛେ। କେତେବେଲେ ଅକାଲ ଚଡ଼କ ପଡ଼ବା, ହେଥିର୍ କଥା ବି କହି ନାଇଁ ହେବାର୍। ଆର୍ ହେଥିର୍ ଲାଗି ବି ରେଡି ଥିବେ ବିରୋଧୀ ଦଲ ବାଲେ। ମୁଇଁ କାଲକେ ପ୍ରତ୍ୟେକ ପରିବାରର ଜଣେ ହେଇକରି ଚଲବାରକେ ଚାହୁଁଛେଁ। ଓଡ଼ିଶା ଯାକିର 4.5 କୋଟି ଜନସାଧାରଣ ଯେତ୍କି ଲୋକ୍ ମତେ ଦେଖୁଛନ୍, ମୋର୍ ଭାଇ ବହେନ୍, ନବଯୁବକ ଭାଇ ବହେନ୍ ମାନେ, ମୋର୍ ବଡ଼ ବଡ଼ଖା ମାନ୍ତା ଲୋକ୍ ମାନେ, ମୋର୍ ଓଡ଼ିଶାର ଶିକ୍ଷିତ ଯୁବ ସମାଜ ଲୋକ୍ ମାନେ, ଯେତ୍କି ଲୋକ୍ ବି ଦେଖୁଛନ୍, ଆପଣମାନଙ୍କର ଆଶୀର୍ବାଦ ମୋର୍ ଉପରେ ରଖବେ ବୋଲିକରି ମୁଇଁ ଆପଣମାନଙ୍କୁ ବିନମ୍ର ପ୍ରାର୍ଥନା କରୁଛେଁ ଆଜ୍ଞା। ସବସ୍କ୍ରାଇବ ବଢ଼େଇ କରି ପପୁଲାରିଟି ହାସିଲ କରବାର ମୋର୍ ଉଦ୍ଦେଶ୍ୟ ନୁହେଁ, ମୋର୍ ଉଦ୍ଦେଶ୍ୟ ନୁହେଁ ସେ ଆଜ୍ଞା। କିନ୍ତୁ ପ୍ରତ୍ୟେକ ପରିବାରରେ ମତେ ଭାଇଟେ କି ମୋର୍ ପୁଅଟେ ବୋଲିକରି ବିଚାର କରୁନ୍ ଆର୍ ମତେ ସାଙ୍ଗେ ରଖବେ। ଆର୍ ଇ ଜିନିଷକେ ନିଶ୍ଚିତ ହିସାବେ ସମାଜକେ କେନ୍ତା କରି ସୁଧରାମା, ଲୋକ୍ କେନ୍ତା କରି ସଚେତନ ହେବେ, ଇଥିର୍ ଲାଗି ଆପଣମାନଙ୍କର ହାତେ ଗୁଡ଼େ ମତେ ଦଉନ୍ ବୋଲିକରି ମୁଇଁ ଆପଣମାନଙ୍କୁ ପ୍ରାର୍ଥନା କରଛେଁ। ମୋର୍ ଘରକେ ଚଉଲ ପଠାବେ କି ମୋର୍ ଆକାଉଣ୍ଟରେ ପଇସା ପକାବେ ବୋଲି ମୁଇଁ କୌଣସି ଭିଡିଓରେ ଆଜ୍ 9 ମାସ ହେଲା କାହାକୁ ନାଇଁ କହି। ମୁଇଁ ଯେନ୍ ଅବସ୍ଥାରେ ଥିଲି, ଭଗବାନ ମୋର୍ ଉପରେ ଯେନ୍ ବିଚାର କରିଛନ୍, କାଲକେ ସୁନିଶ୍ଚିତ ଆଡ଼ ଆଖି ଦେଖବେ। ଆପଣମାନଙ୍କର ଆଶୀର୍ବାଦ, ନର ସେବା ହିଁ ନାରାୟଣ ସେବା ବୋଲିକରି ମୁଇଁ ଭାବିଛେଁ। ଆର୍ ପୁଣି ଥରେ ଆପଣମାନଙ୍କର ଆଶୀର୍ବାଦ ଭିକ୍ଷା କରୁଛେଁ। ଜୟ ଶ୍ରୀରାମ, ଜୟ ମା ସମଲେଇ, ଜୟ ଜଗନ୍ନାଥ।